ଯେତେ ବି ଆମର୍ କକା, ବବା, ବଡ଼ମା, ଆଜ୍ଞା, ମହାପୁରୁମନ୍ ଦେଖୁଛନ୍, ସବକୁ ମୋର୍ ନମସ୍କାର। ନମସ୍କାର ନାଇଁ କଲେ ଟିକେ ଭଲ୍ ନାଇଁ ଲାଗେ ଆଜ୍ଞା। ଆଉ ଜୁହାର ଗୁଟେ ମାହଲିଆ କେବେ ନାଇଁ ଯାଏ ଆଜ୍ଞା। ଦେଖନ୍, ସରକାର ଯେତେବେଲେ ଯେନ୍ ସବୁ ସୁବିଧାମନ୍ ଦଉଛନ୍, ସେନର୍ ଫାଇଦାକେ ପୁରା ହାତ୍ ଛଡ଼ା ନାଇଁ କରବା କଥା ଆଜ୍ଞା। ଯଦି ଆପଣମାନେ ଯଦି ଯୋଗ୍ୟ ଅଛନ୍ ବଲେ, ପୁରା ମେଜ୍କେ ମୁଡ଼ି କରି ସେନର୍ ଫାଇଦା ଉଠାବା କଥା ଆଜ୍ଞା। ହେଥିଲାଗି ପରେ କହେସନ୍ ଆଜ୍ଞା, ଯାହା ନ ହେବ ବାଲ୍ୟକାଳେ, ତାହା କି ହେବ ପାଚିଲା ବାଳେ। ଯଦି ଛୁଆ ବେଲେ ଯଦି ଆପଣ ସେ କାମ୍ ଯଦି ନାଇଁ କରି ପାରୁଛନ୍, ବୁଢ଼ା ହେଲା ବେଲକେ କିଛି ନାଇଁ ଥାଏ ନା ଆଜ୍ଞା, ଖାଲି ହରିନାମ ଜପବାଟା ନା। ତ ଧନ ଯୌବନ ନୁହଇ ଚିରଦିନ ବଲସନ୍। ଧନ୍ ଗୁଟେ ସବୁଦିନ ନାଇଁ ରହେ ଆଜ୍ଞା, ଆର୍ ଯୌବନ ଗୁଟେ ବି ସବୁଦିନ ନାଇଁ ରହେ। ତ ଠିକ୍ ସେ ବଲିଆ ସରକାର ଯେତେବେଲେ ଯେନ୍ ସବୁ ସୁବିଧାମନେ କରସନ୍, ଆଗ୍ ଭେଟ୍ ବାଘ୍ ଭେଟ୍ ବୋଲସନ୍ ଆଜ୍ଞା। ଆଗ୍ ଭେଟ୍ ଅର୍ଥ କାଣା? ଯେତେ ଜଲ୍ଦି ପାରୁଛନ୍ ସେତେ ଜଲ୍ଦି ଆପଣ କାମକେ ନିପଟାବେ ବଲେ ଆପଣମାନେ ଏକା ଅଚିନ୍ତା ବେଫିକର ହେଇକରି ରହିପାରବେ ଆଜ୍ଞା। ଆଉ ସେଥିଲାଗି ଯେନ୍ ଚାଷୀମାନଙ୍କର ପାଖେ ସବୁ ସୁବିଧା ଅଛେ, ସେ ଚାଷୀମାନେ ହାତ୍ ଛଡ଼ା ନାଇଁ କରବା କଥା। ଆଉ ସରକାର ତରଫରୁ ଆପଣ ବିଭିନ୍ନ ପ୍ରକାର ସୁବିଧା ପାଇପାରବେ। ଆଉ ସେଥିଲାଗି ଆପଣମାନେ ଏଇ ଭିଡ଼ିଓକେ ଦେଖବେ ବଲେ ଆରାମସେ ଆପଣମାନେ ଜାନିପାରବେ ଆଜ୍ଞା। ବରଂ ଲାଇକ୍ ସବସ୍କ୍ରାଇବ୍ ନାଇଁ କଲେ ବି ଚଲବା, କିନ୍ତୁ ହୁଲହୁଲି ଗୁଟେ ଦେଲେ ବନେ ଲାଗତା ବୋଲୁଛେଁ ଆଜ୍ଞା। ତ ବୋଲୋ ଆନନ୍ଦ ଏକ ବାର, ନାଇଁ କହେନା ଆଜ୍ଞା, କହିଦେବେ। ଇ ଯେନ୍ ଫାର୍ମର ରେଜିଷ୍ଟ୍ରି କାଏଁଥି ଲାଗି କରାଯାଉଛେ ଆଜ୍ଞା? ଆଉ ଫାର୍ମର ରେଜିଷ୍ଟ୍ରି କଲେ ଆପଣମାନେ କେନ୍ତା ହିସାବେ ପଇସା ପାଏବେ? ଆଉ କେନ୍ କେନ୍ ସବୁ ସୁବିଧା ପାଏବେ? ସବୁ କିଛି ମୁଇଁ ଆପଣଙ୍କୁ ଗୁଟେ ଗୁଟେ କରି କହେବି। ଯେନ୍ତା ଆଜିକାଲି ଆପଣମାନେ ଖରା ମାସେ ମୁଗ୍ ମାନେ ଉଡ଼ଉଛନ୍, ଧାନ୍ ବୁନିଛନ୍, ହେନ୍ତା ଆପଣମାନେ ପୁରା ଭିଡ଼ିଓ ଦେଖିଲା ପରେ ପୁରା ମଞ୍ଜିକେ ହିଟେଇ କରି ଆପଣମାନେ ଘରେ ରଖିପାରବେ ଆଜ୍ଞା। ହେତ୍କି ମୁଇଁ ଆପଣଙ୍କୁ ଗ୍ୟାରେଣ୍ଟି ଦଉଛେ। କୌଣସି ଲୋକ୍ ଏତ୍କି ଗ୍ୟାରେଣ୍ଟି ଦେଇ ନାଇଁ ପାରେ ଆଜ୍ଞା। କାଁ ଯେ ଜଣେ ଲୋକ୍ ସିଝଲା ପୁଡ଼ଲା ଲୋକ୍ ଏକା ଜାନି ପାରବା ଯେ କେଛ, ଆମର୍ ଜଗନ୍ନାଥ ମନ୍ଦିର୍କେ ଯେନ୍ ପଥର ବୁଇଛେ, ସେ ଏକା ଜାନି ପାରସି ତାର୍ ପିଠର୍ ଚମଡ଼ା କେତେ ଛାଡ଼ିଛେ ଯେ ଆଜ୍ଞା। ଆଉ ସେଥିଲାଗି ପହଲା କରି ଦେଖୁଛନ୍ ବଲେ ସବସ୍କ୍ରାଇବ୍ ଗୁଟେ ଠୁକବେ ହୋ। ପହଲା ବେନିଫିଟ୍ ଆଜ୍ଞା, ଯଦି ଆପଣମାନେ ଫାର୍ମର ରେଜିଷ୍ଟ୍ରି କରିଛନ୍ ବଏଲେ ଆଜ୍ଞା ଦେଖୁନ୍, ଆପଣକେ ପିଏମ୍ କିଷାନ ମାଧ୍ୟମରେ ପ୍ରତ୍ୟେକ ବର୍ଷ ଆଜ୍ଞା 6000 ଟଙ୍କା ଲେଖା ଆପଣମାନେ ପଇସା ପାଇପାରବେ। ଆଉ ଏଥିର୍ ଲାଗି ଆପଣଙ୍କ ନିଜର ନାଁରେ ଜମି ଥିବା କଥା, ଆଉ ଜମି ଅଛେ ବଲେ ଯେନ୍ଟାକି ଫାର୍ମର ରେଜିଷ୍ଟ୍ରି ହେଇପାରୁଛେ ଆଜ୍ଞା, ନାଇଁ ହେଲେ ଟୋଟାଲ ନାଇଁ ହେଇପାରବା। ତାପରେ ରହେଲା ସିଏମ୍ କିଷାନ। ଆପଣମାନେ ଜାଣିଥିବେ ସିଏମ୍ କିଷାନ ବି ଯାହାକି ଆପଣକେ 4000 ଟଙ୍କା ପ୍ରତ୍ୟେକ ବର୍ଷ ଚାଷୀ ଭାଇମାନକେ ଦିଆଯାଉଛି। ଆମେ ଯଦି ସିଏମ୍ କିଷାନ ଆଉ ପିଏମ୍ କିଷାନକେ ଯଦି ମିଶେଇ ଦେମା ବଏଲେ ଆଜ୍ଞା ଗୁଲା ଗୁଲା ଆପଣଙ୍କର କେତେ ହଜାର ଟଙ୍କା ହେଲା ନା, ଆପଣଙ୍କର ହେଇଗଲା ଆଜ୍ଞା 10,000 ଟଙ୍କା ହେଇଗଲା। ମାନେ 10,000 ଟଙ୍କା ଆପଣ ବେନିଫିଟ୍ ପାଇପାରବେ। ଆଉ କେବଳ କ୍ଷୁଦ୍ର ଏବଂ ନାମମାତ୍ର ଚାଷୀମାନକେ କେବଳ ଇ ସୁବିଧାଟା ଦିଆଯାଉଛେ। ଆଉ ସେଥିଲାଗି ଫାର୍ମର ରେଜିଷ୍ଟ୍ରି ହେଉଛେ ବାଧ୍ୟତାମୂଳକ। ଆଉ ବିନା ଫାର୍ମର ରେଜିଷ୍ଟ୍ରିରେ ଆପଣ ପିଏମ୍ କିଷାନ ଟୋଟାଲ ଯୋଜନା ଆପଣ ଟୋଟାଲ ମରିଗଲେ ବି ଆବେଦନ କରି ନାଇଁ ପାରନ୍ ଆଜ୍ଞା। ତ ସେଥିଲାଗି ଆପଣ ନିଜର ନାଁରେ ଯଦି ଜମି ଅଛେ ବଲେ शुभ काम में देर क्यों ଆଜ୍ଞା, ସାଙ୍ଗେ ସାଙ୍ଗେ ଆପଣମାନେ ରେଜିଷ୍ଟ୍ରେସନ କରିଦିଅନ୍। କଥାଟା ଏତ୍କି ନେ ନାଇଁ ସରବା ଆଜ୍ଞା, ଖାଲି ପିଏମ୍ କିଷାନ, ସିଏମ୍ କିଷାନରେ ନାଇଁ ସରବା, ଆର୍ ବି ସୁବିଧା ପାଏବେ। ଆର୍ କାଣା ସୁବିଧା ପାଏବେ ଦେଖୁନ୍, ଆପଣକେ ଚାଷୀ ଲୋନ୍ ମିଲବା। ଯେତେବେଲେ ଆପଣମାନେ ବ୍ୟାଙ୍କକେ ଯାଉଛନ୍, ବ୍ୟାଙ୍କକେ ଗଲା ଟାଇମରେ ଆଜ୍ଞା, ଆପଣକେ ଲୋନ୍ ମାନେ ଆନବାର୍ ଲାଗି ବହୁତ ପ୍ରକାର ଅସୁବିଧା ହେସି ଆଜ୍ଞା। ସେଥିଲାଗି ସରକାର ତରଫରୁ ଆରମ୍ଭ କରିଛନ୍ ଫାର୍ମର ରେଜିଷ୍ଟ୍ରି। ତ ଫାର୍ମର ରେଜିଷ୍ଟ୍ରି କରିଦେବା ଦ୍ୱାରା ଆପଣର ନାଁରେ କେତେ ଏକର ଜମି ଅଛେ, ସବୁ ଡିଟେଲ, ଜନ୍ମ କୁଣ୍ଡଳୀ ସବୁ ବାହାରି ଯିବା। ଯେନ୍ତା ଆମେ ଛୁଆର ଜନମ ତାରିଖ ନେଇକରି ପାଞ୍ଜିକାର ପାଖକେ ଗଲେ ଛୁଆର ଭବିଷ୍ୟତ କଥା ସବୁ ଜାତକ ବନେଇ ଦେସି, ଠିକ୍ ସେ ଭଳିଆ ବ୍ୟାଙ୍କ ବାଲେକେ ଆପଣର ଆଧାର ନମ୍ବର ମାରିଦେଲେ ଆଜ୍ଞା ଫାର୍ମର ରେଜିଷ୍ଟ୍ରି ବାହାରି ଯିବା। ଆପଣର ନାଁରେ କେତେ ଜମି ଅଛେ, କେନ୍ କେନ୍ ଜାଗାରେ କାଣା କରୁଛନ୍, କେନ୍ କେନ୍ ଚାଷ ହଉଛେ, ସବୁ ଡିଟେଲ ଯେନ୍ଟା କି ଆପଣ ଇ ଯେନ୍ ବ୍ୟାଙ୍କ ବାଲେ ସବୁ ଡିଟେଲ ଜାନି ପାରବେ। ତାପରେ ଗଲା ଆପଣ ଲୋନ୍ ତ ପାଇ ପାରବେ, ତାର ସଙ୍ଗେ ସଙ୍ଗେ ଆପଣ କିଷାନ କ୍ରେଡିଟ୍ କାର୍ଡ ଆବେଦନ କରବା ଲାଗି ବି ଆପଣ ଆଉ ଟିକେ ସୁବିଧା ହେବା ଆଜ୍ଞା। କାଏଁଥି ଲାଗି? ଯେହେତୁ ଆପଣ ନିଜର ନାଁରେ ଜମି ଅଛେ, ଫାର୍ମର ରେଜିଷ୍ଟ୍ରି କରିଛନ୍, ତ ସେଥିଲାଗି କିଷାନ କ୍ରେଡିଟ୍ କାର୍ଡ ଗୁଟେ ବି ଆପଣମାନେ ଆରାମସେ ଆବେଦନ କରିପାରବେ ଆଜ୍ଞା, ଯେନ୍ଟାକି ଆପଣ ଯେକୌଣସି ବ୍ୟାଙ୍କରେ। ତ ସବୁଠାରୁ ବେଟର ହେବା ଆପଣ କୋଅପରେଟିଭ ବ୍ୟାଙ୍କ, ଯେନ୍ଟାକି ଆମେ ଗୁଲାଘର ବୋଲି କହିସୁଁ, ସେନେ ଆପଣମାନେ କରୁଛନ୍ ବୋଲେ ଆପଣଙ୍କ ଲାଗି ବେଷ୍ଟ ରହେବା ଆଜ୍ଞା। ରହେଲା ଆପଣ ଜମି କିଣା ବେକା। ଯେତେବେଲେ ଆପଣମାନେ ଜମି ବାଡ଼ି କିଣି ବେକା କରୁଛନ୍, ମାନେ ଜମି କିଣୁଛନ୍ କିମ୍ବା ଜମି ବିକୁଛନ୍, ସେ ସମୟରେ ବି ଆପଣକେ ଫାର୍ମର ରେଜିଷ୍ଟ୍ରି ଦରକାର କରବା। ତ ସେଥିଲାଗି ଯେନେ ଫାର୍ମର ରେଜିଷ୍ଟ୍ରି କରବାଟା ହଉଛେ ବାଧ୍ୟତାମୂଳକ। ଆଉ ଇ ଫାର୍ମର ରେଜିଷ୍ଟ୍ରି ଦ୍ୱାରା ଆପଣ ଯେତେବେଲେ ଜମିଟା ବିକି ଯାଉଛନ୍ ଗୁଟେ ଲୋକକେ, ଆଉ ଗୁଟେ ଲୋକନୁ ଜମି କିଣୁଛନ୍, ସେନାର ସୁବିଧା ଲାଗି ଯେନେ ଫାର୍ମର ରେଜିଷ୍ଟ୍ରି କରାଯାଇଛେ। ଆଉ ତାର ସଙ୍ଗେ ଦେଖନ୍, ଆପଣ ନାଁରେ କେତେ ଜମି ଅଛେ, କେନ୍ କେନ୍ ଜମି ଆପଣ ବିକୁଛନ୍, ଆଉ ଆପଣର କେତେ ଜମି ରହେଲା ଇହାଦେ, ଇ ସବୁ ଡିଟେଲଟା ଯେନ୍ଟାକି ଗଭର୍ନମେଣ୍ଟ ଜାନି ପାରବେ। ତ ସେଥିଲାଗି ଫାର୍ମର ରେଜିଷ୍ଟ୍ରିଟା ଚାଷୀମାନଙ୍କର ଲାଗି କରାଯାଉଛେ ଆଜ୍ଞା। ଆଉ ଗୁଟେ ଦେଖନ୍, ଯେତେବେଲେ ଆଜ୍ଞା ଦେଖନ୍ ଧାନ ମଣ୍ଡି, ଏବେ ଦେଖନ୍ ଆମେ ନର୍ମାଲରେ କରିପାରୁଛୁଁ, ଆଉ 2 ବର୍ଷ ଗଲା ପରେ ମନେ ରଖିଥନ୍ ଆଜ୍ଞା, ଆଉ 2-3 ବର୍ଷ ଗଲା ପରେ ଆପଣକେ ଧାନ ମଣ୍ଡି ଲାଗି ଯେତେବେଲେ ଧାନର ଟୋକନ ଲାଗି ରେଜିଷ୍ଟ୍ରେସନ କରି ଯାଉଛନ୍, ସେ ସମୟରେ ଆପଣକେ ଫାର୍ମର ରେଜିଷ୍ଟ୍ରି ଦରକାର କରବା। ଯାର୍ ନିଜର୍ ନାଁରେ ଜମି ଅଛେ, ସେମାନେ କେବଲ୍ ଆଜ୍ଞା ଫାର୍ମର ରେଜିଷ୍ଟ୍ରି ଦେଇକରି ବିକିବା ଲାଗି ସୁବିଧା ହେବା। ଆଉ ସେଟା ଆପଣକେ କରବାକେ ବାଧ୍ୟତାମୂଳକ। ଏବେ କିନ୍ତୁ ଲାଗୁ ନାଇଁ ହେବା, ଇଟା ବହୁତ ଜଲ୍ଦି ଲାଗୁ ହେବା। ଇଟା ମୁଇଁ ଆପଣଙ୍କୁ 100% ଗ୍ୟାରେଣ୍ଟି ଦଉଛେ ଆଜ୍ଞା। କାଁ ଯେ ନା ଗଲା ବର୍ଷ ଆମେ ଦେଖିଥିଲୁ ଫସଲ ବୀମା ଆଜ୍ଞା, ଯେତେବେଲେ ଆମର୍ ଚାଷୀ ଭାଇମାନେ ଫସଲ ବୀମା ଆବେଦନ କଲେ, ସେ ସମୟରେ ଫାର୍ମର ରେଜିଷ୍ଟ୍ରି ମାଙ୍ଗଲା। ତ ଯେନ୍ମାନେ ଫାର୍ମର ରେଜିଷ୍ଟ୍ରି କରିଥିଲେ, ସେମାନେ କରିପାରଲେ। ତାପରେ ଓଡ଼ିଶା ଗଭର୍ନମେଣ୍ଟ କାଏଁ କଲେ ନା, ଏନ୍ତା ବୁଦ୍ଧି କରମୁ ବୋଇଲେ ଆଜ୍ଞା, ଆମର୍ ଓଡ଼ିଶାନେ ଗୁଟେ ଲୋକ୍ ବି ଫାର୍ମର ଯେନ୍ଟା ଫସଲ ବୀମା ନାଇଁ କରିପାରନ୍ ବୋଇଲେ ଆରୁ ସାଙ୍ଗେ ସାଙ୍ଗେ ଯେନ୍ଟା କି ଚେଞ୍ଜ କରିଦେଲେ, ଯାର୍ ଦ୍ୱାରା କି ଆଉ ଥରେ ଯେନ୍ଟା କି ନର୍ମାଲରେ ବି ଆପଣମାନେ ଫସଲ ବୀମା ଆବେଦନ କରିପାରଲେ। ତ ମନେ ରଖନ୍, ଆପଣଙ୍କ ଲାଗି ଧାନ ମଣ୍ଡିରେ ଧାନ ପଞ୍ଜୀକରଣ କରବା ଲାଗି ଆପଣଙ୍କୁ ସୁବିଧା ହେବା, ଆଉ ଫସଲ ବୀମା ଯଦି ଆପଣମାନେ ଆବେଦନ କରୁଛନ୍ ବୋଇଲେ ବି ଆପଣଙ୍କ ଲାଗି ସୁବିଧା ହେବା। ତ ସେଥିଲାଗି ଆପଣଙ୍କ ଫାର୍ମର ରେଜିଷ୍ଟ୍ରି ହେଉଛେ ବାଧ୍ୟତାମୂଳକ ଆଜ୍ଞା। ଆଉ ଗୁଟେ ଦେଖମା, ଇ ଯେନ୍ ଫାର୍ମର ରେଜିଷ୍ଟ୍ରି କଲେ ଆଜ୍ଞା, ପ୍ରକୃତରେ ଚାଷୀଟା ଜଣା ପଡ଼ବା ଆଜ୍ଞା, କେନ୍ ନକଲି ଚାଷୀ, କେନ୍ ଡୁପ୍ଲିକେଟ୍ ଚାଷୀ ରହିଯାଉଛନ୍। ଆଜିକାଲି ନିଜର ନାଁରେ ଜମି ନାଇଁ ଥିଲେ ବି ସରକାରର ବିଭିନ୍ନ ପ୍ରକାର ସ୍କିମ୍ର ବେନିଫିଟ୍ ପାଇ ପାରୁଛନ୍, ଯେନ୍ଟା କି ମୁଗ୍ ବିହନ, ବିରି ବିହନ, ତାପରେ କାନ୍ଦୁଲ ବିହନ, ଏନ୍ତା ବିଭିନ୍ନ ପ୍ରକାର ବିହନ ମାନେ ସରକାରନୁ ଉଠେଇ କରି ଆନିକରି ଖଉଛନ୍ ଆଜ୍ଞା। କିନ୍ତୁ ଯେନ୍ ଅସଲି ଚାଷୀ, ଯାର୍ ନାଁରେ ଜମି ବାଡ଼ି ଅଛେ, ସେ ଟୋଟାଲ ପେଇ ନାଇଁ ପାରବା। ତ ଆଗାମୀ ଦିନରେ ଆଜ୍ଞା, ଯେତେବେଲେ ଆପଣମାନେ ଭାଜି ଶାଗ ବିହନ ଆନୁଛନ୍, ଉଇଲ୍ ବିହନ ଆନୁଛନ୍, ମୁଗ୍ ବିରି ବିହନ ଆନୁଛନ୍, ସବସିଡି ଆକାରେ ବୋଇଲେ ଆଜ୍ଞା, ସେ ଜାଗାନେ ଆପଣଙ୍କୁ ଫାର୍ମର ରେଜିଷ୍ଟ୍ରି ଦେଖାଲା ପରେ ଆପଣ ପାଇପାରବେ। ଆଉ ତେନକେ ଆପଣଙ୍କୁ କୌଣସି ପଟା ପର୍ଚା ଦେବାକେ ନାଇଁ ପଡ଼େ, କେବଳ ଗୁଟେ ଆଧାର ନମ୍ବରରେ ଆପଣଙ୍କୁ ଜଣା ପଡ଼ିଯିବା ଯେ ପ୍ରକୃତରେ ଆପଣଙ୍କ ନାଁରେ କେତେ ଏକର ଜମି ଅଛେ କି ନାଇଁନ। ସେଥିଲାଗି ଆଜ୍ଞା, ଯେନ୍ଟା କି ଆପଣ ଫାର୍ମର ରେଜିଷ୍ଟ୍ରି ଦରକାର କରୁଛେ। ଏଟା ତ ଗୁଟେ ଗଲା ଜାନି ପାରଲେ। ଏବେ ଆସନ୍ ଜାନମା, ଇ ଫାର୍ମର ରେଜିଷ୍ଟ୍ରି ଆପଣମାନେ କେନେ କରବେ ଆଜ୍ଞା। ଇ ଫାର୍ମର ରେଜିଷ୍ଟ୍ରିଟା ଆଜ୍ଞା ଆପଣଙ୍କର ଭେଡବୁଲ ପାଖେ କରିପାରବେ, ଆପଣଙ୍କର ଯେନ୍ ରହୁଛନ୍ CSC centre, କିମ୍ବା ଆପଣ ନିଜେ ଚାହିଁଲେ ନିଜରଟା ବି ଆବେଦନ କରିପାରବେ ଆଜ୍ଞା। ଆଉ ଗୁଟେ କଥା ମନେ ରଖିଥିବେ ଆଜ୍ଞା, ଆପଣ ଟିକେ ଧ୍ୟାନ ଦେଇଥନ୍, ସରକାର ଯେତେବେଲେ ଯେନ୍ କାମଟା କରୁଛନ୍, ପହଲା କରୁଛନ୍ ବୋଇଲେ ଆପଣ ସେନର ବେନିଫିଟ୍ ପାଇପାରସନ୍। ଆପଣମାନଙ୍କର ବହୁତ ସାରା କମେଣ୍ଟ ବି ଆଉଛେ, ବାପାର ନାଁରେ ଜମି ଅଛେ, ଆର୍ ଆମେ ଯେନ୍ ଆଗଲି କରିଥିଲୁ, ଇଟା କେନ୍ତା ହେବା ବୋଲେ। ଇଟା ଆପଣଙ୍କୁ କିଛି ଅସୁବିଧା ନାଇଁ ହୁଏ, ଆପଣ କରିଛନ୍ ବୋଇଲେ ନିହାତି ବିନ୍ଦାସ ରହନ୍ ଆଜ୍ଞା। କିନ୍ତୁ ମନେ ରଖନ୍, ଆଗରୁ କାଣା ହଉଥିଲା, ଯେତେବେଲେ ସରକାର ନୂଆ ନୂଆ ଷ୍ଟାର୍ଟ କଲେ, ସେ ସମୟରେ ଟେନେଣ୍ଟ ଅପସନ୍ ଥିଲା ଆଜ୍ଞା, ଆଉ ଏ ବର୍ତ୍ତମାନ ଲାଗି ଟୋଟାଲ ନାଇଁ ନ ଏବେ। ତ ଆଗଲି ଯେନ୍ ମାନେ ଚାଞ୍ଚ ମାରଲେ ଆଜ୍ଞା, ସେ ଏବେ ଆଉ ଚାଞ୍ଚ ନାଇଁ ମାରି ପାରନ୍ ନା। କାଏଁଥି ଲାଗି ନା ଯେତେବେଲେ ଯେନ୍ ସବୁ ସୁବିଧା ଥିସି, ସେନର ସବୁ ବେନିଫିଟ୍ ରହେବା କଥା। ତ ସେଥିଲାଗି ପରେ ମୁଇଁ ପହଲାରୁ କହିଲି ଆଜ୍ଞା, ଧନ ଯୌବନ ନୁହଇ ଚିରଦିନ ବୋଲି। ମାନେ ଯେନ୍ ଟାଇମ୍ରେ ଯେନ୍ ସମୟ ଥିସି, ସେ ସମୟରେ ଯଦି ସେ ଯେନ୍ ବି ବେନିଫିଟ୍ ପାଇସି ଆଜ୍ଞା, ଆଉ ସମସ୍ତେ ନାଇଁ ପାଇପାରନ୍। ସବକର୍ ଗୁଟେ ଗୁଟେ ଟାଇମ୍ ଆଇସି ଆଜ୍ଞା, ଆଉ ସେ ଟାଇମ୍ରେ ଏକା ସେମାନେ ସେନର ଫାଇଦାଟା ଉଠାସନ୍ ଆଜ୍ଞା। ଇ କଥା ଗୁଟେ ନିହାତି ଭାବରେ ମନେ ରଖିଥିବେ। ଆପଣଙ୍କର ଏନ୍ତା ଗୁଟେ ଟାଇମ୍ ରହେବା, ଯେନ୍ ଟାଇମ୍ରେ କି ଆପଣ ଗାଁରେ ଆପଣଙ୍କ ଲୋକମାନେ ଆଜ୍ଞା ନିନ୍ଦା କରବେ, ଏମକା ଲୋକ୍ ଖରାପ, ଢେମକା ଲୋକ୍ ଖରାପ ବଲବେ ଆଜ୍ଞା। କିନ୍ତୁ ତାକର ବି ଗୁଟେ ଦିନ ଟାଇମ୍ ଆଇସି, ସେମାନେ ବି ନିଜେ ଖରାପ ହେସନ୍। ଇ କଥା ଗୁଟେ ବି ନିହାତି ଭାବରେ ମନେ ରଖିଥିବ। ବାକି ଗାଁରେ ହଉଛେ କି ନାଇଁ ହେବା କହି ନାଇଁ ପାରେ, ଖାସ୍ ଆମର୍ ଗାଁରେ ଏଇ ଭଳିଆ କଥା ମାନେ ଘଟସି, ଯେନ୍ଟା କି ମୁଇଁ ଆପଣଙ୍କ ଲାଗି ଉପସ୍ଥାପନ କରସି ଭିଡ଼ିଓ ମାଧ୍ୟମରେ ଆଜ୍ଞା। କହେବାର ଉଦ୍ଦେଶ୍ୟ ହେଲା ଯେ ସରକାର ଯେତେବେଲେ ଆରମ୍ଭ କଲେ ନୂଆ ନୂଆ, ସେ ଟାଇମ୍ରେ ବାପାର ନାଁରେ ଜମି ଅଛେ ବୋଇଲେ ବି ପିଲା ଯେନ୍ଟା କି ଟେନେଣ୍ଟ ଅପସନ୍ କରୁଥିଲେ, ହେଇପାରୁଥିଲା। ଆଉ ସେ ଟାଇମ୍ରେ ଆଜ୍ଞା ମୁଇଁ କହିଥିଲି ଆପଣକେ ଗର୍ଲି ଗର୍ଲି, ଚର୍ଲି ଚର୍ଲି ଆଜ୍ଞା ଭିଡ଼ିଓନେ କହିଥିଲି, ଆପଣମାନେ ମତେ ମେଲ୍ କରନ୍, ମତେ ପଠାଅନ୍, ମୁଇଁ ବି ଆପଣଙ୍କଟା କରିଦେମି ବୋଲିକରି। ହେଲେ କିଏ ସେ ଭିତରୁ ମାତ୍ର 500 ନା 600ଟା ଲୋକ୍ କେବଳ କଲେ ଫାର୍ମର ରେଜିଷ୍ଟ୍ରି ଆଜ୍ଞା, ବାକି ଲୋକମାନେ ଚୁପ୍ ପଡ଼ିଦେଲେ। ହେଲେ ଆପଣ ଅରିଜିନାଲ ଜିନିଷ୍ ଜାନବେ, ଅରିଜିନାଲ ଜିନିଷ୍ ଶିଖବେ, ଆଉ ଗଭର୍ନମେଣ୍ଟରୁ ସବୁ ସୁବିଧା ପାଇବେ ଆଜ୍ଞା। ତ ସେଥିଲାଗି ଆପଣ ସଠିକ୍ ଚ୍ୟାନେଲରେ ଦେଖୁଥିବେ ବୋଇଲେ ସଠିକ୍ ଖବର ହିଁ ଆପଣମାନେ ଦେଖବାର୍ ଲାଗି ପାଇପାରବେ। ହଁ, ଏତ୍କି ଯେ ଆମର ଭିଡ଼ିଓରେ ଆଜ୍ଞା ଟିକେ ଆମେ କମେଡ଼ି ରଖସୁଁ। କାଏଁଥି ଲାଗି ଖାସ୍ ଆମର ବବା ବଡ଼ୁଆ ମନ ଯେନ୍ ମାନେ ରହୁଛନ୍ ଗାଁ ଗହଲି ମନକେ, ସେମାନଙ୍କର ଟିକେ ସୁବିଧା ହେବା ବୋଲିକରି।